ଥରେ ଗୁଟେ ଜେଲରେ ଗୁଟେ କଏଦୀକେ ଡେଥର ପନିଶମେଣ୍ଟ ଦିଆଗଲା। ଡିସାଇଡ୍ ହେଲା ଯେ ସେଟାକେ ଗୁଟେ ସାପ୍ ଚୋବେଇ କରି ମାରି ଦିଆହେବା। ଯେତେବେଲେ ସେଟାକେ ପନିଶମେଣ୍ଟ ଦିଆ ହଉଥିଲା, ପହେଲା ସେଟାକେ ଗୁଟେ ସାପ୍‌କେ ଦେଖେଇ ଦିଆଗଲା, ତାପରେ ତାର୍ ପୁରା ଫେସ୍‌କେ କପଡ଼ାରେ କଭର୍ କରି ଦିଆଗଲା। ହେଲେ ତାପରେ ଡିସିଜନ୍ ଚେଞ୍ଜ କରାଗଲା, ଆର୍ ଖାଲି ସେ ତାର୍ ହାତର୍ ପଛ୍ ଆଡ଼େ ଦୁଇଟା ସୁଜି ଖୁପେଇ ଦିଆଗଲା। ତାପରେ ଠିକ୍ 20 ସେକେଣ୍ଡ ପରେ ସେ ଲୋକଟା ମରିଗଲା। ତାପରେ ଯେତେବେଲେ ପରେ ଚେକ୍ କଲେ, ଜଣା ପଡ଼ଲା ଯେ ମତେ ସାପ୍ ଚାବି ଦେଲା ବୋଲି ସେ ଯେତେବେଲେ ଡରିଗଲା, ସେ ଡରର ଲାଗି ଏକା ସେ ମରି ଯାଇଥିଲା। ଇଥିରୁ ଜଣା ପଡ଼୍ସି ଯେ ଯଦି ଆମର୍ ଲାଇଫ୍‌ରେ ଗୁଟେ ବହୁତ ବଡ଼୍ ପ୍ରୋବ୍ଲେମ୍ ବି ଆସ୍ଲା, ଆର୍ ଆମେ ଯଦି ସେଟାକେ ନାଇଁ ଡରି କରି ଫେସ୍ କନା ବୋଇଲେ ସେ ଆମର୍ ବାଲ୍ ବି ବାଁକା କରି ନାଇଁ ପାରେ। ଆର୍ ଯଦି ଗୁଟେ ଛୋଟ୍ ପ୍ରୋବ୍ଲେମ୍‌କେ ବି ଫେସ୍ ନାଇଁ କରି କରି ଡରିଗନା ବୋଇଲେ ସେ ପ୍ରୋବ୍ଲେମ୍ ଆମର୍ ଲାଇଫ୍ ବରବାଦ୍ କରିଦେଇ ପାରେ। ଯଦି ଆମେ ବାଇକ୍‌ରେ କାଇଁ ଯାଉଛୁଁ ଆର୍ ଭାବୁଥିମା, ମୁଇଁ ଆକ୍ସିଡେଣ୍ଟ ହେଇଯିମି, ମୁଇଁ ଆକ୍ସିଡେଣ୍ଟ ହେଇଯିମି ବୋଲି, ତ ବାଟେ ଆମେ ସିଓର ଆକ୍ସିଡେଣ୍ଟ ହେଇଯିମା। ସେ ପ୍ରକାରେ ଆମର୍ ସୋଚ୍ ଆମର୍ ଲାଇଫ୍‌ର ଉପରେ ପ୍ରଭାବ ପକାସି। ଆମେ ଯାହା ଭାବସୁଁ, ସେଟା ଦିନେ ନା ଦିନେ ଆମର୍ ସାଙ୍ଗେ ହେଇଯାଏସି। କାଁ ହେଲା ଯେ କି ଆମେ ଜାଣିକରି କି ନି ଜାଣିକରି ସେ ପ୍ରକାରର କାମ୍ ଏଖା କରି ବସୁଁ। ସେଥିର୍ଲାଗି କୁହାଯାଏସି, ଯଦି ତମେ ନିଜକେ ସୁପରଷ୍ଟାର ବୋଲି ଭାବବ, ତ ତମେ ଦିନେ ନା ଦିନେ ସୁପରଷ୍ଟାର ହେଇଯିବ। ହେଲେ ଯଦି ତମେ ନିଜକେ ବେକାରୀ ବୋଲି ଭାବବ, ତ ତମେ ଦିନେ ନା ଦିନେ ବେକାରୀ ହିଁ ହେଇଯିବ।